ହ୍ୟାଲୋ, ହାଏ। ଆମର ଇନ ଜାନିଥିବେ ସମସ୍ତେ, ଆମର ଇନ ଗୁଟେ ୱାଟରଫଲ୍ ଅଛେ, ଯେନ୍ଟା କି ଜଳପ୍ରପାତ କହେସନ୍। क्या बोला तूने? ଅଛେ, ଯେନ୍ଟା କି ଜଳପ୍ରପାତ କହେସନ୍। ଦେବଗଡ଼ରେ ସମସ୍ତେ ଜାନିଥିବେ। ଆଉ ଆମର୍ ପିଲାମାନେ ସବୁ ଅଲରେଡ଼ି ସେ ୱାଟରଫଲ୍ ନିକେ ଗଲେନ, ଆଉ ମୋର୍ ସାଙ୍ଗେ ଅଛନ୍ ଆମର୍ ଯଦୁ ଭାଇ ଆଉ ନିତ୍ୟା ଦାଦା। ଆମେ ସେପଟେ ଉପରୁ ଚାଲି ଚାଲି ଆସ୍ଲୁ, ଉପରେ ଆମକୁ ରହେବାର୍ ଲାଗି ଜାଗା ଦେଇଛନ୍। ସେପଟେ ହରି ଦାଦା ମୋବାଇଲରେ ଟିକେ ବିଜି ଅଛନ୍, କଥା ଲାଗୁଛନ୍। ବ୍ଲାକ୍ ପ୍ୟାଣ୍ଟ, ବ୍ଲାକ୍ ସାର୍ଟରେ ଦେଖ। ତ ଚାଲ, ଆଉ ଇଟା ହଉଛେ ଟୋଟାଲ ଆମର୍ ସେ ଜାଗାଟା, ତାର୍ ପାଖାପାଖି ଯେନ୍ଟା ଅଛେ ଦେବଗଡ଼ର ଜଳପ୍ରପାତକେ ମାନେ ଯିବାର ତାର୍ ଆଗରୁ ଯେନ୍ଟା ପଡ଼ସି, ତାପରେ ଇ ରାସ୍ତାରେ ଆମେ ଆଗକେ ଯିମା। ତ ଚାଲୁନ୍ ଆଗକେ ଦେଖମା। ଇଟା ତାର୍ ଏରିଆଟା ଅଛେ, ଯେନ୍ଟା ଭିତର ଏରିଆଟା ବହୁତ ବଢ଼ିଆ ଲାଗ୍ସି। ଆର୍ ଇନକେ ଯେତେ ଥର ବି ଆସିଯିବ ମାନେ ଖୁସ୍ ଲାଗି ଯାଏସି ପୁରା। ଦାଦା, ଆସ, ଆସ। ହରିଦା ପଛାଡ଼ା ରହିଗଲେନି ଦେଖ। ଆସ, ଦୌଡ଼ି ଦୌଡ଼ି ଆସ। ଏପଟେ ଏଇଟା ସବୁ ରାସ୍ତା ଅଛି। ବା, ବଢ଼ିଆ ଚିଲ୍ ରେ ବୁଆ। ଏଇଟା ଆମର ତ ଭିତରେ ଅଛି। ଆର୍ ସେପଟେ ଆମର ଗୋଟେ ପାଗଲଟେ ବି ଭିତରକେ ପଲେଇ ଆସିଛେ ଦେଖ। ନାଇଁ, ସମ୍ବଲପୁରୀ ପେଣ୍ଟ ବାଲା ସାର୍ଟ ଅଛି। ଏଇଟା ଗୋଟେ ପାଗଲ ଗୋଟେ ରହିଯାଇଛେ ଭିତରେ ଦେଖ। ଏଇ ପାଗଲ ବାଲା, ଏଇ, ଏଇ, ଏ ଦେଖ। ଖାଲି ସଜନୀ, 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 ସଜନୀ ପିଲାର ସକାଲୁ ହଉଛି। ଏ ଦେଖ। ଇଟା ସେ ପିଲା। ଇଟା ସେ ତାମିଲନାଡୁର ପିଲା। ଇଟାକେ ଯଦି ତାମିଲନାଡୁର ଦେଖ ବୋଇଲେ ରେ। ଆସ। ଇଟା ସବୁ ଏରିଆ ଏନ୍ତା ଅଛେ, ଇଟା ପୁରା ଶାନ୍ତି ଲାଗୁଛେ ବାକି ମନ। ଆର୍ ଇନ ଦେଖ ଟିକେ, ଇନ ଲେଖା ହେଇଛେ, ଆକ୍ଚୁଆଲି ଆମର ଫରେଷ୍ଟ ଡିପାର୍ଟମେଣ୍ଟର ଇଟା ଲେଖା ହେଇଛେ, କେନ୍ଟା କରବାର୍ କଥା, କେନ୍ଟା ନାଇଁ କରବାର୍ କଥା। ଇନ ସବୁ ଲେଖା ହେଇଛେ, ଇଟାକେ ଆକ୍ଚୁଆଲି ମାନିକରି ଆମେ ଇଟା ରହେବାର୍ କଥା, ଯେନ୍ ଯେନ୍ ଜିନିଷ୍ ମାନେ ଲେଖା ହେଇଛେ ଏନେ। ଉପରକେ ଯିମା ଇନ। ଏଟା ଗୋଟେ ଛୋଟ ମନ୍ଦିରଟେ ଅଛେ ମାଙ୍କର। ଏଟା ସାହେବ, ଉପରେ ପାଏନ୍ ଏଟା ଆସୁଛେ। ତ ଏବେ ପହଞ୍ଚି ଗଲୁ ସେ ଜାଗାକେ। ଦେଖ କେନ୍ତା ୱାଟରଫଲ୍ ଯିବା, ସାଙ୍ଗେ ଲାଗି ଯାଉଛେ। ଏଟା ତ ବ୍ୟାକ୍ କ୍ୟାମେରାରେ ଟିକେ ଦେଖ। କାଇ ଯେ? ସତେ ସତେ ବାଘ ପଟେ ବଲବ ବୋଲେ। ଏଇଟା ଗୋଟେ ତାଙ୍କ ବାଘଟେ, ବାକି ନକଲିଟା ବଲ। ଏନା ରଖା ହେଇଛେ ଗୋଟେ ସାମ୍ପଲଟେ। ଲୋକ୍ ଦେଖବେ ବୋଲିକି। ତା ଉପର କେତେ ଅଛି ଦେଖ। ଦେଖ। ନିତିଆ ତାଙ୍କର ହାତେ ଗୋଟେ କେନ୍ ଚଢ଼େଇରେ ହଗିଦେଲା। ଏଇଟା ସବୁ ଜାଗା ଅଛି। ତ ଏଇଟା ପାନିର୍ ପୁରା ସାମ୍ନାକେ ପୁରା ପାଖେ ପଲେଇ ଆସିଛେ ଦେଖ, ଏଇଟା ସବୁ ପାନି ଆଉଛେ ଝରଣାର। ପୁରା ଗଁଲିଆ ଥିଲା ଝାଡ଼ାବା ପଗଡ଼ି ହେନ୍। ହେଲା। ଏଟା ଦେଖ, ଏଟା ଆମର ଯଦୁ ଭାଇ ସାଙ୍ଗେ ଆମେ ଟିକେ ଫଟୋ ଉଠେଇ ଦେସୁଁ। ଖାଲି ନେଲେ ହେବା? ନିଅ, କାଁ? DSLR କେ। ତ ଏତ୍କି ଥିଲା ଆଜିର୍ ଭିଡିଓ। କେନ୍ତା ଲାଗଲା ଦେବଗଡ଼ ୱାଟରଫଲ୍ର ଯେ ବତାବେ କମେଣ୍ଟରେ। ରହିଲି, ନମସ୍କାର।